ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ତ ଇଟା ହେଉଛେ ସୋମବାର, ଶ୍ରାବଣ ମାସର 4 ନମ୍ବର ସୋମବାର। ତ ଇନ ମୁଇଁ ପହେଲାନ ଗାଧି ବୁଡ଼ି କରି ପଲେଇଥିଲିନ ଆଉ ରେଡି ରେଡା ହେଇଯାଇଥିଲିନ। ଆଉ ଲାଡୁ ମୋର୍ ମାନେ ମତେ କିଛି କାମ କରି ନାଇଁ ଦେଇଥିତା, ହେଥିଲାଗି ଟିକେ ଶୁଇଥାଉ କହେଲି। ମୋର୍ ସବୁ କାମ ସହେଲା କି ପଛେ ଲାଡୁକେ ଉଠାଲି ଆଉ ତାକେ ଗୁଧେଇ କରି ଆନଲି ଆଉ ଇନୁ ତାକେ ରେଡି କରଉଛେଁ। ତ ପହେଲା ତାର୍ ମୁଡ୍ କାନ୍‌କେ ଟିକେ କୁରି ଦେସି କହେଲି ଆଉ ଏଟା ତାର୍ ଚୁଟକି ଗୁଟେ ମୁଡ଼େ ଲଗେଇ ଦଉଛେଁ। ତ ଇନୁ ତାର୍ ଟୋଷ୍ଟ ବିସ୍କୁଟକେ ଆନି ପକେଇଥିଲି ଖୁଆବାର୍ ଲାଗି। ତ ଶୁଇକରି ଉଠୁନ୍ ସାର୍ କି ଏନ୍ତା ଗୁଧେଇ ବୁଡ଼େଇ ଦେଲେ ଆଉ କେନୁ ଖାଇବାର୍ କେ ମନ୍ ଲାଗ୍ସି କାହାରିକେ ବି ଶୁଇକରି ଉଠୁନ୍ ସାର୍। ତ ଇନୁ ତଥାପି ପେଟ୍ ଗରମ୍ ହେଇଯିବା କହିକରି ଇଟା ମାନେ ଖୁଏଇ ଦଉଥିଲି। ଗୁରସ୍ ପିଇଥିଲା, ଏତେ ଖାଇବାର୍ ମନ୍ ନାଇଁ କରୁଥି। ତ ଗୁଟେ ନ ଟୋଷ୍ଟ ଆଉ ଯୁଡ଼େ ବିସ୍କୁଟ ଦେଇଥିଲି, କମ୍ ଦେଇଥିଲି, ବେଶୀ ନାଇଁ ଦେଇ। ଏଇଟା ଖୁଏଇ ଦଉଥିଲି। ତ ଖାଇ ଖୁଆ ଏଟା ସାଏଲା କି ଦେଖୁନ୍, ଇଟା ପାଉଡର ଟିକେ ଲଗେଇ ଦଉଛେଁ ଆଉ ଇନୁ ଟିକା ଗୁଟେ ତାକେ ଲଗେଇଦେଲି। ଆଉ ତାର୍ ଫେଭରେଟ୍ ପୁରା ନି କହୁନ୍ ନ ଲିପଷ୍ଟିକ୍ ଏ। ଲିପଷ୍ଟିକ୍ ନାଇଁ ହେଲେ ନାଇଁ ଚଲେ ସେ। ମାନେ ଦେଖଲା କି ଲିପଷ୍ଟିକ୍‌କେ ପୁରା କେନ୍ତା ହେଇଯାଉଥିସି ଲଗାବାର୍ ଲାଗି। ତ ଇନୁ ଦେଖୁନ୍, କେଡ଼େ ସୁନ୍ଦର ପୁରା ମୁହୁଁକେ ଦେଖାସି, କିଛି ନାଇଁ ଇଏ କରେ। ତ ଇନୁ ତାକେ ରେଡି ରେଡା କରିଦେଲି। ତ ଇଟା ଶାଢ଼ୀ ଗୁଟେ ପିନ୍ଧଛେ, 4-5 ବର୍ଷର ପୁରାନା ଶାଢ଼ୀ ସମ୍ବଲପୁରୀ। କେନ୍ତା ଦିଖୁଛେ ଆପଣମାନେ କମେଣ୍ଟ କରିକରି ବତାବେ। ତ ଇନୁ ଚାଉଲଟା ମୋର୍ ଶୁଖି ନାଇଁ ଥାଇ, କାଏଲକା ଯେନ୍ ଧୁଇ କରି ଶୁଖେଇଥିଲି, ତ ହେଟା ଚାଉଲକେ ଆଜକା ଫେର୍ ଶୁଖେଇ ଦେସି କହେଲି, ଆଉ ଏଟା ଶୁଖେଇ ଶୁଖା ଦେଇଛେଁ। ଆଉ କେତେଟେ କପଡ଼ା ଲତା ପୁରା ବାହାରିଥିଲା, ଏଟା ସବୁ ଚାଦର ବେଡସିଟ୍ କାଏଲ୍ ଚେଞ୍ଜ କରିଥିଲି। ଆଉ ମୂଷା ଗୁଟେ ଚାଦରକେ ଟିକେ ହେଟା କାଟି ଦେଇଥିଲା ବେଲେ ବି କଞ୍ଚା କଞ୍ଚି କରିଦେଲି। ଟିପିକେ ଟିକେ କାଟି ଦେଇଛେ ଯେ ବନିଗଲା, ତ ସେଇ ହେଇଯିବା। ତ ଇନୁ ଦେଖୁନ୍, ଇଟା ଆମେ ଏଛେନ୍ ବାହାରୁଛୁଁ, ଇଟା ଯିମୁ। 4 ନମ୍ବର ସୋମବାରେ। ତ ଆମେ ଇଟା ଗଧା ବୁଡ଼ା କରି ସାଇଲୁନ, ସବୁ ଯାହା ଥିଲା ବାସି କାମ ସବୁ କରି କରା ସାଇଲୁ, ଆଉ ଇଟା ବାହାରଲୁନ। ଏଛେନ୍ ଯିମୁ ପହେଲା ମନ୍ଦିର, ଆଉ ମନ୍ଦିରନୁ ତାରପରେ ଯିମୁ ଦୁକାନକେ। ତ ଭିଡିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆମେ କେନ୍ ମନ୍ଦିର ଯିମୁ ଆପଣମାନେ ଦେଖବେ। ଆଉ ଆଜକା ମୁଇଁ ରନ୍ଧା ବଢ଼ା କରମେ ଇଟା ଖିଚଡ଼ି ଆଉ ଖଟା। ତ ନା ରାନ୍ଧି, ଆଇଲେ ରାନ୍ଧମି, ଥଣ୍ଡା ହେଇଯାଇତା ହେଥିର୍ ଲାଗି। ତ ଭିଡିଓକେ ବିଲକୁଲ ସ୍କିପ୍ ନା କରବେ। ମୁଇଁ କେନ୍ତା ଖିଚଡ଼ି ବନାଲି ଆଉ ଆଜିକା ଦିନ ଭର କାଣା କାଣା କଲି, ପୁରା ଡିଟେଲ ବତାମି ଆପଣମାନକୁ। ଆଉ ଭିଡିଓ ଭଲ୍ ଲାଗବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ମାନେ ଭିଡିଓରେ ନୂଆ ଅଛନ୍, ସେମାନେ ବି ସବସ୍କ୍ରାଇବ୍ କରିଦେବେ। ହାଏ କହିଦେବେ ଟି ଜଲଦି, ଇଆଡ଼େ ଦେଖିକରି। ତ ଲାଡୁର ଆଉ ଥରେ, ଆଉ ଥରେ। ଲାଡୁ ହାଏ କହିଲା ନ, ତ ଠିକ୍ ଅଛେ, ଆମେ ବାହାରୁଛୁ। ତ ସମ୍ବଲପୁର ଦୁର୍ଗାପାଲିରେ ରହେସୁଁ ଆମେ। ତ ଇନୁ ବାହାରି ଗଲୁ ଆମେ, ଗୁଡ଼େଶ୍ୱର ମନ୍ଦିର କହେସନ୍, ଆମର୍ ଦୁର୍ଗାପାଲିର ମାନେ ପାଖେ ଅଛେ। ତ ଆମର୍ ଦୁକାନଟା ଅଛେ ବଡ଼ବଜାର ସୁନାରୀପଡ଼ାରେ। ତ ଆମର୍ ଦୁକାନ ଯିବାର ପହେଲା ପଡ଼ସି ସେଟା ଅଧା ବାଟେ। ତ ମାନେ ଗୁଡ଼େଶ୍ୱର ମନ୍ଦିର ଆପଣମାନେ ସମ୍ବଲପୁରନୁ ଯେ ଯେ ଦେଖୁଛନ୍ ତ ଜାନୁଥିବେ। ତ ଇଟା ଆମେ ବାହାରି ଗଲୁ ଆଉ ତୁଷାର ସ୍କୁଲ ଯାଇଛେ, ତାର୍ ଡେଡି ତ ଦୁକାନେ ଅଛନ୍, ସେମାନେ ମନ୍ଦିର ଆସି ନାଇଁ ପାରନ୍, ଦୁକାନ ବନ୍ଦ କରି ନାଇଁ ହୁଏ ସେଥିର୍ଲାଗି। ତ ଇଟା ଦୁହି ମା ଝି ଆମେ ଆଉଛୁଁ ଗାଡ଼ିରେ। ତ ସ୍କୁଟିକେ ମୋର୍ ରଖିଦେଇଛେଁ, ପୁରା ଅଧା ରାସ୍ତାରେ ହିଁ ରଖିଦେଲି, ପୁରା ନେଇ ନାଇଁ ହଉଥିଲା। ପୁରା ଏତେ ଭିଡ଼ ଯେ ନି କହୁନ୍ ନ। ଦେଖୁନ୍ କେନ୍ତା ମାନେ ଇଏ ମାନେ ଲାଗିଛେ, ଠେଲା ମାନେ, ଆଉ ପୁରା ଯାତ୍ରା ବାଗିର୍ ହେସି ଇ ଜାଗାରେ। ତ କେତନି କେତେ ଭିଡ଼ ଥିଲା। ତ ଯେନ୍ ଦିନ କେନ୍ ମନ୍ଦିର୍ କି କାହିଁ ଯିବାର୍ ଥିଲେ ଏତେ କାମ୍ ଥିସି ଯେ ବି ନି କହୁନ୍ ନ। ତ ହେଟା ହଡ଼ବଡ଼ ହଡ଼ବଡ଼ରେ ପୁରା ଆସ୍ଲୁ। ଆଉ ଇନୁ ଗେଟ୍ ନୁ ଦେଖୁନ୍, ଇଟା ଯାଇ ନାଇଁ ଦଉଥିଲେ, ପୁରା ଲାଇନ୍ ଥି ଯ କହିକରି ଇଟା କହୁଥିଲେ। ତ ମୁଇଁ ଇଟା ଛୁଆକେ ଧରିଥିଲି, ତ ମତେ ବି ଯାଇ ନାଇଁ ଦଉଥିଲେ, ଲାଇନ୍ ଥି ଆସ୍ବ କହୁଥିଲେ। ତ ଛୁଆକେ ଧରିଛେଁ ମୁଇଁ ଆଉ ମାନେ ଇଏ କରୁଛେ, ମତେ ଯାଇଦିଅ କହେଲି ସେମାନଙ୍କୁ, ବେଲେ ଫେର୍ ଛାଡ଼ଲେ। ତ ଇଟା ଦେଖୁନ୍, ଭିତରକେ ଆମେ ଆସ୍ଲୁ। ଆଉ ଇନୁ ଇଟା ପୁରା ଅଥା ହେଇଯାଇଥିଲୁ। ପହେଲା ତ ବସ୍ଲୁ 5-10 ମିନିଟ୍ ବାଗିର୍, ଆଉ ତାର୍ ପରେ ଇଟା ମନ୍ଦିର୍ ଭିତରକେ ଗଲି। ତ ସେନୁ ଭିତରକେ ମୁଇଁ ଢୁକି ନାଇଁ ପାରେ ଭାବୁଥିଲି। ତ ଇନୁ ହେନୁ ଟାକିଥିଲି ନ ଟିକେ ବାଗିର୍, ଆଉ ଛୁଆ ଧରିଛେଁ, ମତେ ଟିକେ ଯାଇଦିଅ କହେଲି ଜଣେକେ। ତ ସେ ଭଲ୍ ଲୋକଟେ ଥିଲେ ବେଲେ, ମାନେ ବିଚରା ଭଲ୍ଟେ ଥିଲେ, ତ ତାକର୍ ମାନେ ଆଘ ମୁଇଁ ପହଲା ଯାଇକରି ପୂଜା କରି ଆଇଲି, ଛାଡ଼ିଦେଲେ। ନାଇଁ ହେଲେ ତ ହେନ୍ତା ଲାଇନ୍ ଥି ହିଁ ଯିବାର୍ କେ ହେସି, ଯାଇ ନାଇଁ ଦିଅନ୍। ତ ହେ ଭିତରକେ ଯାଇଦେଲେ, ତ ଆମେ ହେଟା ପୂଜା ପୂଜି କରି କରି ପଲେଇ ଆଇଲୁ। ଆଉ ଇଟା ଗୁଟେ ନିନି ଗୁଟେ ଥିଲା ହେନୁ, ମାନେ ତାକେ ଟିକେ ମୋବାଇଲକେ ଦେଇ ଦେଇଥିଲି, ନିନି ଟିକେ ମୋର୍ ଭିଡିଓ ବନେଇ ଦେ ତ କହେଲି ବେଲେ ହଁ କହେଲା ସେ, କେଡ଼େ ସୁନ୍ଦର। ଆଉ ତ ହେଟା ବନେଇ ଦଉଥିଲା। ତ ଇନୁ ଦେଖୁନ୍, ଆଉ ଇଟା ପାଏନ୍ ବର୍ଷିବାର ଗୁଟେ ଗୁଟେ ବୁନ୍ଦା ଚାଲୁ କଲାନ, ଇନୁ ଦିଶବାର୍ ନାଇଁ। ତ ମୁଇଁ ଯେ ଶୁଖେଇ ଦେଇଥିଲି ଚାଉଲକେ ଆଉ କପଡ଼ା ଲତାକେ, ମତେ ହେଥି ଟେନସନ୍ ଧରିଥାଏ କି କି କେନ୍ତା କରି ଫେର୍ ଘରକେ ଯିମି ଆଉ ସେଟା ସବୁକେ ଫେର୍ ଇଏ କର୍ମି କହିକରି, ହେଥିର୍ ଲାଗି ପୁରା ଇଏ ବେଶୀ ବେଲ ମନ୍ଦିରରେ ବିଲକୁଲ ମୁଇଁ ରହି ନାଇଁ ପାରଲିନ। ଆଉ ଇଟା ଦେଖୁନ୍, ଲାଡୁକେ ମୋର୍ ଇନୁ ଠିଆ କରିଦେଇଛେଁ, ଚପଲ ଚପଲା ପିନ୍ଧାଲି। ଆଉ ରିଟର୍ନ ଇଟା ଆସ୍ଲା ବେଲର୍ ଭିଡିଓ ଏ। ତ ଇନୁ ଖିଚଡ଼ି ଦଉଥିଲେ, ତ ଖିଚଡ଼ି ଟିକେ ମୁଇଁ ନେଲି ଆଉ ଏଟା ଫେର୍ ଘରକେ ଆସ୍ଲି ଆଉ ଆସିକରି ସେ ଚାଉଲ୍‌କେ ରଖ୍ଲି, କପଡ଼ା ଲତା ସବୁ ରଖିକରି ପୁରା ହଇରାଣ ହେଇଯାଇଛେଁ। ପାଏନ୍ ଟିକେ ଟିକେ ବର୍ଷୁଥାଏ ଯେ ଭିଜି ଯିବା କହିକରି, ବେଲେ ଆମର୍ ଇଆଡ଼େ ଯେ ଟିକେ ପାଏନ୍ ନାଇଁ ବର୍ଷୁଥାଇ। ତ ଫେର୍ ହେଟା ସବୁ ରଖି ରଖା ସାଏଲି। ଆଉ ଫେର୍ ଆମେ ଦୁହି ଜଣ ମା ଝି ଫେର୍ ଦୁକାନ୍‌କେ ଗଲୁଁ। ତ ଆମକୁ ଏତେ ଲେଟ୍ ହେଇଗଲା ଯେ ନି କହୁନ, ପୁରା 11:30 ପାଖାପାଖି ଆମେ ଦୁକାନ୍‌କେ ପହଞ୍ଚିଛୁଁ। ତ ସେନୁ ତୁଷାରର ଯେ ଅଟୋ ବାଲା ଆନି ନା ଯାଇ ଛୁଆମାନକୁ, ତ ଫେର୍ 12:30, 1 ବଜେ ପାଖାପାଖି ତୁଷାରର ଡେଡି ହେଟା ସ୍କୁଲକେ ଆନିଗଲେ ତୁଷାରକେ। ଆଉ ସେମାନେ ଆଇଛନ୍ ପୁରା ଦୁକାନ୍‌କେ, 1:15 ହେଇଯାଇଥିଲାନ। ତ 1:30 ବଜେ ନିକେ ଏଟା ଫେର୍ ଘରକେ ମୁଇଁ ଆସ୍ଲି। ଆଉ ପୁରା ଏତେ ହଡ଼ବଡ଼ ହଡ଼ବଡ଼ ଥି ସବଜି ପତର୍ ମାନକେ କାଟି କରି ବି ନି ଯାଇ ଆଇସି, ଆଉ ଆଇଲି ଆଉ ଫେର୍ ଏଟା ତୁରନ୍ତ, ତାପରେ ଗୁଟେ ଆଡ଼େ ଏଟା ଖିଚଡ଼ିକେ ବସେଇ ଦେଇଛେଁ। ତ ବେଶୀ ଭିଡିଓ ନାଇଁ ବନେଇ ପାରିନ। ତ ଇନୁ ଦେଖୁନ୍, ଏଟା ପହଲା ଘି ଦେଇଦେଲି ଆଉ ରିଫାଇନ୍ ତେଲ୍ ଦେଇଦେଲି, ଦୁହିଟା ମିକ୍ସ କରି କରି, ଆଉ ସେଥି ଜିରା ଦେଇଦେଲି, ତେଜ୍ ପତର୍ ପରଝି ଦେଲି ଆଉ ପାଏନ୍ ସେଥି ରୁକିଦେଲି। ଆଉ ଚାଉଲ୍‌କେ ଆଉ ଦାଏଲ୍‌କେ ଧୁଇଥିଲି, ସେଟାକେ ତାର୍ ପରେ ଦେଇଦେଲି। ଆଉ ଇନୁ ତାର୍ ପରେ ହେଟା ଅଧା ସିଝୁଥିଲା ଭାତ୍‌ଟା, ଆଉ ହଲ୍‌ଦି ବି ଦେଇ ଦେଇଥିଲି, ଅଧା ସିଝୁଥିଲା। ତାର୍ ପରେ ସବଜି ମାନକେ ପଛେ ଇଟା ଗୁଟେ କଢ଼େଇରେ ଅଲଗ୍ ସେ ଭାଜିଦେଲି ଆଉ ହେଟା ସେଥି ମିଶେଇ ଦେଲି। ହେନ୍ତା ଖିଚଡ଼ି ବନାଲେ ବହୁତ ଟେଷ୍ଟି ଲାଗ୍‌ସି। ଇଆଡ଼େ ଗୁଟେ ଆଡ଼େ ଟମାଟର ଖଟା ବନେଇଦେଲି। ତ ଇନୁ ଦେଖୁନ୍, ରେଡି ହେଇଗଲାନ ମୋର୍ ଇଟା ଖିଚଡ଼ି ଆଉ ଟମାଟର ଖଟା। ଇନୁ ଆଲୁ ଭଜା ହେଇଥିଲେ ଆଉ ବଢ଼ିଆ ଲାଗିଥିତା। ତ ହେତ୍କି ଆଲୁ ଭାଜବାର୍ ଲାଗିର ବିଲକୁଲ ଟାଇମ୍ ହିଁ ନି ଥାଇ, ତ ସେଥିଲାଗିର ଆଲୁ ଭଜା ନି ବନେଇନ। ତ ଇଟା ଦେଖୁନ୍, ସନ୍ଧ୍ୟା ବେଲର୍ ଭିଡିଓ ଏ। ତ ଇନୁ ଆଜକା କାଣା ବନାମି କହିକରି ଭାବଲି ଆଉ ନାସ୍ତା ନସ୍ତି ଆଉ ନାଇଁ ବନାନ କହେଲି। ତ ଜଲ୍ଦି ନୁ ପୁରା 6 ବଜେନୁ ଇଟା ସବୁ ରେଡି କରିଦେଲି ଆଉ ଗାଜରକେ ଇଟା କୁରି ଦେଇଛେଁ ଦେଖୁନ୍, ପୁରା ଦୁଇଟା ଗାଜରକେ। ଆଉ ଆଲୁ ଟିକେ ସିଝାଲାଟା ଥିଲା, ପାଞ୍ଚ ଛଅଟା ଆଲୁ, ତ ସେଟାକେ ବି ମାନେ ସେ କୁରବାର୍ ଥି ଇଏ କରିଦେଇଛେଁ ଯେ ମିଶି ଯାଇଛେ। ତ ଇନୁ ଦେଖୁନ୍, ଆଉ ମିର୍ସିଙ୍ଗା ପତରକେ କାଟି ଦେଇଥିଲି ଚାର୍ ପାଞ୍ଚଟାକେ, ଆଉ ଟିକେ ବାଗିର୍ ଅଦା, ଲେସୁନ୍, ପିଆଜ ଆଜ୍ ନାଇଁ ଦେଇନ। ତ ଇନୁ ତେଲ୍ ଦେଇଦେଲି ଆଉ ଏଟା ଜିରା ଦେଇଦେଲି ଟିକେ ବାଗିର୍, ଆଉ ଗାଜରକେ ପହେଲା ଟିକେ ଭାଜିଦେଲି। ତାରପରେ ଆଲୁକେ ଯେନ୍ ଏଟା ରଖିଥିଲି ମିଶେଇ କରି, ସେଟାକେ ଇଥି ଗାଜର ଥି ଦେଇଦେଲି, ଆଉ ଏଟା ଟିକେ ବାଗିର୍ ଭାଜି ଦଉଛେଁ, କଞ୍ଚଲିଆ ନା ଲାଗେ, ସେଥିର୍ ଲାଗି ବହୁତ ବଢ଼ିଆ ଲାଗ୍‌ସି ଏନ୍ତା ପରାଠା ବନାଲେ। ଏଟା ବନାମି ଗାଜରର ପରାଠା ଆଜକା। ତ ଇନୁ ନୁନ୍ ବି ଦେଇଦେଲି ଆଉ ଏଟା ଦେଖୁନ୍, ସବୁକେ ଭାଜିଦେଲି। ଆଉ ଇଟା ଉଲଚି କରି ଗୁଟେ ପ୍ଲେଟ୍‌ରେ ଟିକେ ଥଣ୍ଡା ହେବାର୍ ଲାଗି, ଯେନ୍ଥି ଅଟା ଚିଟକିମି ସେଥି ନେଇକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମି। ତ ଇନୁ ଦେଖୁନ୍, ଇଟା ସବୁକେ ବାହାର କରିଦେଲିନ। ତ ଧନିଆ ପତରକେ ପଛେ ଦେଲି, ଉପରେ ଟିକେ ବାଗିର୍ ଦେଇଛେଁ, ହେଥି ଦେଇଥିଲେ ସେଣ୍ଟ ନାଇଁ ଥିତା, ତ ଏନ୍ତା ଉପରେ ଦେଲେ ବହୁତ ବଢ଼ିଆ ଲାଗ୍‌ସି। ତ ଇଥି ହିଁ ଅଟାକେ ଏଛେନ୍ ଦେଇକରି ମୁଇଁ ଏଟାକେ ଚିଟକି ଦେମି। ଆଉ ଇଟା ପୁର୍ ନାଇଁ ଭରେ, ଏନ୍ତେ ଇ ଅଟାକେ ଇନୁ ଚିଟକି ଦେମି। ତ ଚିଟକି କରି ପୁରା ଛାଡ଼ି ଦେଇଥିଲି ଅଧା ଘଣ୍ଟା ଉପରେ। ତ ଇନୁ ବର୍ତନ ମାନକେ ମାଞ୍ଜି ମଞ୍ଜା ସବୁ ସାରିଥିଲିନ, ତ ସବୁକେ ରଖା ରଖି କରି ଖାଲି କରିଦେସି କହେଲି ଜାଗାକେ। ଖାଲି ନା କଲେ ତ ପୁରା ବନେଇ ନା ହୁଏ, ଏକଦମ୍ ଛୋଟେ ରନ୍ଧା ଘରେ ଆମର୍। ତ ଇଟା ତୁଷାର ନାଇଁ ଥିବାର ପହେଲା ସବୁ କାମକେ ପୁରା କରିଦେଇଥିଲିନ। ତ ଇନୁ ଦେଖୁନ୍, ଅଟାଟା ଇଟା ମାନେ ଇଏ ହେଲା, ଏନ୍ତା ଚିଟକିଲି। ତ ଇଟା ଦେଖୁନ୍, ପୁରା ଫୁଲିଛେ କେତେ ସୁନ୍ଦର, ଅଧା ଘଣ୍ଟା ରଖିଦେଇଥିଲି। ତ ତୁଷାର ଇଟା ଆସିଗଲା 7 ବଜେ ନିକେ। ତ ତାକେ କହେଲି, ଟିକେ ବାଗିର୍ ବିସ୍କୁଟ ଖାଇ ଦେଇଥା ଗୁଟେ ଅଧେ ପ୍ୟାକେଟ୍, ଆଉ ଆଜକା ଅଲଗା ନାସ୍ତା ନାଇଁ ବନେଇ ଆଉ ଡାଇରେକ୍ଟ ପରଠା ଖାଇବୁ କହେଲି ବେଲେ ସେ ହଁ କହେଲା, ଆଉ ବିସ୍କୁଟ ଗୁଟେ ପ୍ୟାକେଟ୍ ସେ ଖାଇ ଦେଇଥିଲାନ। ତାର୍ ପରେ ଇଟା 8 ବଜେ ପାଖାପାଖି ଏ, ତ ଇଟା ବନେଇ ଦଉଛେଁ ମୁଇଁ ପରାଠାକେ ଦେଖୁନ୍। ଆଉ କେତେ ବଢ଼ିଆ ପୁରା ବେଲି ହେଉଥିଲା। ଆଉ ଟିକେ ବାଗିର୍ ଏଟା ଗିନାଥି ଘି ଟିକେ ଦେଇ ଦେଇଥିଲି ଆଉ ରିଫାଇନ୍ ତେଲ୍ ଟିକେ ଦେଇ ଦେଇଥିଲି ଆଉ ଏଟା ସେକି ଦଉଛେଁ। ଆଉ ସକାଲ ଟମାଟର ଖଟା ବଞ୍ଚିଥିଲା, ତ ସେ ଟମାଟର ଖଟାରେ ହିଁ ଖାଇଦେମୁ। ଆଉ ଚଟନି ଚଟନା ଆଉ ବିଲକୁଲ ନାଇଁ ବାଟିନ। ତ ଚଟନି ବାଟିଥିଲେ ବି ହେଇଥିତା ଧନିଆ ପତରର, ତ ଖଟାଟା ବଞ୍ଚିଥିଲା, ତ ଏଟା ପହେଲା ସାଇର୍ ଦଉଁ କହେଲି, ଆଉ ବିଲକୁଲ ନାଇଁ ବାଟଲି ଚଟନି। ତ ଦେଖୁନ୍, ସବୁ ପରାଠାକେ ମୁଇଁ ବନେଇ ସାଇଲିନ ଇନୁ, କେଡ଼େ ସୁନ୍ଦର ପୁରା ଦିଖୁଛେ, ପୁରା କେତେଟେ ହେଇଥିଲା। ତ ଏନ୍ତା ଗାଜରର ପରାଠା ଆପଣମାନେ ଘାଏ ବନେଇ କରି ଦେଖବେ। ମୁଇଁ ଇଟା ଫାର୍ଷ୍ଟ ଟାଇମ୍ ବନଉଛେଁ, ବହୁତ ବଢ଼ିଆ ପୁରା ଲାଗୁଥିଲା ଆଉ ଟେଷ୍ଟି। ଆଉ ଛୁଆମାନେ ଦେଖୁନ୍, ଇନ ଖାଉଛନ୍ ଇଟା। ତାର୍ ପରେ ଦେଲି ତୁଷାରକେ, ଖାଇଦେ ବେଟା କହେଲି। ଆଉ ଇନ ବାହାର କରିକି ଦେଇଛେଁ, ଦୁଇଟା ପରାଠା ଦେଇଛେଁ ଆଉ ଟମାଟର ଖଟା। ତ ଲାଡୁ ମୋର୍ ଟିକେ ବାଗିର୍ କମ୍ ଏନ୍ତା ଗୁଟେ ପରାଠା ଖାଇଦେଲା। ତାକେ ତୁଷାର ଏନ୍ତା ଛୋଟ୍ ଛୋଟ୍ କରି, ମାନେ ଇଏ କରି କରି ଦେଇ ଦଉଥିଲା, ଖୁଏଇ ଦଉଥାଏ। ତାର୍ ଲେଖୁଥାଏ ସେ ନିନି ଆଉ ତୁଷାର ତାକେ ଖୁଏଇ ଦଉଥାଏ। ଲାଷ୍ଟରେ ମୁଇଁ ବି ଆନଲି ଆଉ ତାକେ ଖୁଏଇ ଦଉ। ତାର୍ ପରେ ମୁଇଁ ବି ଏଟା ପାଖେ ବସଲି ଆଉ ଲାଡୁକେ ବି ଖୁଏଇ ଦଉଥିଲି ଟିକେ। ଆଉ ତୁଷାର ଏକଲା କାଣେ ଖୁଆବା କି? ତ ଆଉ ବନେ ଗୁଡ଼ା ଦୁ ଗାଜର ବନିଛେ, ଭାବୁଛେଁ କାଲକେ ଗାଜର ହଲୁଆ ବନେଇଦେମି। ତ ଏନ୍ତେ ତ ଗାଜରକେ ତୁନ୍ ତୁନା ରାନ୍ଧଲେ ଏଇ ଛୁଆମାନେ ଖାଇବାର ମନ୍ ନାଇଁ କରନ୍, ଏନ୍ତା କେନ୍ ତୁନେ ଶାଗେ ଦେଲେ, ତ ଦାଏଲ୍ ଥି ଦେଲେ ବି ପସନ୍ଦ ନାଇଁ କରନ୍। ତ ହେତାରୁ ବେଟର୍ ଏନ୍ତା ପରାଠା ବନେଇ ଦେଇଛେଁ ବେଲେ କେଡ଼େ ସୁନ୍ଦର ଖାଇ ଦଉଛନ୍। ତ କେବେ ନାଇଁ ବନେଇଥେଁ, ଇଟା ଫାର୍ଷ୍ଟ ଟାଇମ୍ ବନାଲି, ତ ବାକି ବହୁତ ବଢ଼ିଆ ବନିଥିଲା। ତ ଇଟା ମୋର୍ ଲାଗି ଆନି ପକାଲି। ଦେଖୁନ୍, ଇଟା 10 ବଜେ ପରର୍ ଭିଡିଓ ଏ। ତ ଆଜ୍ ନାସ୍ତା ନୁସ୍ତି ନାଇଁ କରିଥେଁ, ତ ଖାଇଦେସିଁ ଯୁଡ଼େ କହେଲି ଆଉ ଇଟା ଖାଇ ଦଉଛେଁ, ନାଇଁ ହେଲେ ତ ଏନ୍ତି ରାତି ଖାଇବାର୍ ମନ୍ ନାଇଁ ଲାଗେ। ତ ଆଜିର ଭିଡିଓଟା ଏତ୍କି ଫ୍ରେଣ୍ଡସ୍, ଦେଖା ହେମା ନେକ୍ସଟ ଭିଡିଓରେ। Bye bye.